ଅଜବ ସହରର ଗଜବ କଥା। ଖଡ଼ିଆଲ ନିର୍ବାଚନ ମଣ୍ଡଳୀର ବିଜେଡି କର୍ମକର୍ତ୍ତା ଭାଇ ବହେନ ଆଉ ଯାଦବ ସମାଜର ଭାଇ ବହେନ ମାନକେ ଲାଗିପାରେ ବଡ଼ ଝଟକା। କାଏଁ ଯେ କି ଗଲା କାଲ ଅଧିରାଜ ମୋହନ ପାଣିଗ୍ରାହୀ କଂଗ୍ରେସକେ ଇସ୍ତଫା ଦେଇକରି ଆଏଜ୍ ବିଜେଡିରେ ମିଶିଛନ୍, ବିଜେଡିରେ ଯୋଗ ଦେଇଛନ୍। ତ ଅଧିରାଜ ମୋହନ ପାଣିଗ୍ରାହୀ ସାଙ୍ଗେ ସାଙ୍ଗେ ଯେନ୍ଟା କି କେତେ ଜଣ ଖଡ଼ିଆଲ ନିର୍ବାଚନ ମଣ୍ଡଳୀର କେତେ ଜଣ ଭାଇ ବହେନ ମାନେ ବି ଯେନ୍ଟା କି ବିଜେଡିରେ ଯୋଗ ଦେଇଛନ୍। ତ ଆପଣମାନେ ଜାଣିଥିବେ, ଯେନ୍ଟା କି କିଛି ଦିନ ହେଲା ଶୁନବାକେ ମିଲୁଥିଲା ଯେ ଅଧିରାଜ ମୋହନ ପାଣିଗ୍ରାହୀ କଂଗ୍ରେସକେ ଛାଡ଼ିକରି ବିଜେଡିରେ ଯୋଗ ଦେବେ। ତ ସେ କଥାଟା ଯେନ୍ଟା କି ସତ୍ ହେଇଯାଇଛେ। ତ ଇହାଦେ ଯେନ୍ଟା କି ଲମ୍ବୋଦର ନିଆଲ ଯେନ୍ ଥିଲେ, ସେ ବି ବିଜେଡିରେ ଅଛନ୍, ଆଉ ଇହାଦେ ଯେନ୍ଟା କି ଅଧିରାଜ ମୋହନ ପାଣିଗ୍ରାହୀ ବି ଇ ବିଜେଡିରେ ଅଛନ୍। ତ ଆପଣମାନେ ଜାଣିଥିବେ, ଯେତେବେଲେ ପାଣ୍ଡିଆନ 5T ସଚିବ ଥିଲେ, 5T ସଚିବରୁ ସେ ଇସ୍ତଫା ଦେଇ ଦେଇକରି ଯେନ୍ଟା କି ବିଜେଡିରେ ମିଶିଥିଲେ, ବିଜେଡିରୁ ମିଶବା ପରେ ପରେ ସେ ବିଜେଡିର ଅଧ୍ୟକ୍ଷ ହୋଇଥିଲେ। ସେନ୍ତି ଯେନ୍ଟା କି ଆପଣମାନେ ଜାଣିଥିବେ ଯେ ଇହାଦେ ଅଧିରାଜ ମୋହନ ପାଣିଗ୍ରାହୀ ଯେତେବେଲେ କଂଗ୍ରେସକେ ଇସ୍ତଫା ଦେଇକରି ବିଜେଡିରେ ମିଶିଛନ୍, ତ ତାଙ୍କେ ଟିକେଟ୍ ମିଲବା କେଁ? ତ ଆପଣମାନେ ସେ କଥାଟା ଭାବୁଥିବେ, ଯେତେବେଲେ ଯେନ୍ଟା କି ଅଧିରାଜ ମୋହନ ପାଣିଗ୍ରାହୀ ବିଜେଡିରେ ମିଶିଛନ୍, ତ ଯେତେବେଲେ ସେ କଂଗ୍ରେସରେ ବିଧାୟକ ଥିଲେ, ସେ କହୁଥିଲେ ଯେ ଇ ବିଜେଡି ପାର୍ଟିଟା ହଉଛେ ଯେନ୍ଟା ଗୋଟେ ବହୁତ ବଡ଼, ଯେନ୍ଟା କି ରିଚେଷ୍ଟ ପାର୍ଟି, ଯେନ୍ଟା କି ଗୋଟେ ଧନୀ ପାର୍ଟି ହେ। ଆଉ ଇ ପାର୍ଟି ଧନୀ ହେବା କେଁ ଯେ କି ଓଡ଼ିଶାର ଖଣି ଖଦାନକେ ଓଡ଼ିଶା ସରକାର ଯେନ୍ଟା କି ଲୁଟପାଟ କରି କରି ଯେନ୍ଟା କି ସେ ଇଟାକେ ଚଲଉଛନ୍, ଆଉ ଇ ପାର୍ଟିଟା ଧନୀ ହେବା। ତ ସେଟା କହି କରି ଇଥିରେ ମିଶବାର ତାର ତାତ୍ପର୍ଯ୍ୟ କଣ, ତାର ଯେନ୍ଟା କି ସେଥିରେ ମିଶବାର ମାନେଟା କାଣା, ମୁଇଁ ତ ବୁଝି ନି ପାରବାର। ସେ ପୁରୁଣା ଭିଡିଓଟା ମୁଇଁ ଆପଣମାନକେ ଚାହିଁଲେ ଦେଖେଇ ପାରବି, ଯେନ୍ଟା କି କନକ ନ୍ୟୁଜ୍ରେ ଆସିଥିଲା। ତ ଆପଣମାନେ ଭାବୁନ୍ ଯେ ଅଧିରାଜ ମୋହନ ପାଣିଗ୍ରାହୀ ଏଥିରେ ଯୋଗ ଦେବାର କାରଣଟା କାଣା, ସେ ସଫା ସଫା ନାଇଁ କହି ଯେ କଂଗ୍ରେସ ଛାଡ଼ବାର କାରଣଟା ବି କାଣା। ତ ଯେତେବେଲେ ଲମ୍ବୋଦର ନିଆଲ ପୁରାପୁରି 20-25 ବର୍ଷ ଯେନ୍ଟା କି ବିଜେଡିର ଭଲ୍ ନେତା ଭାବନେ ଯେନ୍ଟା କି ଭଲ୍ କାମ କରି ଆସିଥିଲେ, ତାଙ୍କେ ବିଜେଡି ଟିକେଟ୍ ମିଲବା କି ଅଧିରାଜ ମୋହନ ପାଣିଗ୍ରାହୀକେ ମିଲବା? ତ ଅଧିରାଜ ମୋହନ ପାଣିଗ୍ରାହୀ କଂଗ୍ରେସର ବହୁତ ଭଲ୍ ନେତା, ସେ କଂଗ୍ରେସରେ ବହୁତ ଭଲ୍ ଯେନ୍ଟା କି ପ୍ରଶ୍ନମାନେ ଉଠେଇ ଆସିଥିଲେ। ଇ ଆମର ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ଯେତେ ବି ବିଧାୟକ ଜିତିଥିଲେ, ସେନ୍ତି ପ୍ରଶ୍ନ ନାଇଁ କରୁଥିର୍ କି ସେନ୍ତି ଯେନ୍ଟା କି ଉପସ୍ଥାପନା ନାଇଁ କରୁଥିର୍। ତ ଯେତେବେଲେ ଅଧିରାଜ ମୋହନ ପାଣିଗ୍ରାହୀ ଗଲେ, ଇନଡୋର ଷ୍ଟାଡିୟମ ଲାଗି କହେଲେ, ତାର୍ ପରେ ପରେ ବ୍ରିଜ ଲାଗି କହେଲେ, ତାର୍ ପରେ ପରେ ଆମର ଯେନ୍ ଇ ଆଖର ପାଖର କାଣା ଅଛେ, ଇ ପର୍ଯ୍ୟଟନ ସ୍ଥଳୀ ମାନଙ୍କର ବାବଦରେ ବି ସେ କହେଲେ। ହେଲେ ଓଡ଼ିଶା ସରକାର, ଇ ଆମର କଂଗ୍ରେସ ସରକାର ଥିଲା ବୋଲିକରି ଇ ଆମର ପଶ୍ଚିମ ଓଡ଼ିଶାକେ ବା ଆମର ଖଡ଼ିଆଲ ନିର୍ବାଚନ ମଣ୍ଡଳୀକେ ଅଣଦେଖା କରିଥିଲେ କେଁ? ସେ କଥାକେ ଭାବିକରି ଯେନ୍ଟା କି ଅଧିରାଜ ମୋହନ ପାଣିଗ୍ରାହୀ ବିଜେଡିରେ ମିଶୁଛନ୍ କେ, ଯଦି ବିଜେଡିରେ ଯଦି ମିଶବି ବେଲେ ଯେନ୍ଟା କି ଫଣ୍ଡିଂ ଆସଲେ ଇ କାମଟା ଆଗକେ ଯାଇପାରବା ବୋଲିକରି ସେ ମିଶୁଛନ୍ କେ? ତ ଖୋଲା କଥା ହେମା, ଅଧିରାଜ ମୋହନ ପାଣିଗ୍ରାହୀ ଆଜ୍ଞା ସାଙ୍ଗେ ସେ ତାଙ୍କେ ମୁଇଁ ବହୁତ ଚେଷ୍ଟା କରିଛେଁ ଯେନ୍ଟା କି ଗୋଟେ ଇଣ୍ଟରଭ୍ୟୁ ନେବାର୍ ଲାଗି, ହେଲେ ସେ ବହୁତ ଦିନ ହେଲା ନା ଖଡ଼ିଆଲ ଅଞ୍ଚଳରେ ଦେଖା ନାଇଁ ଯିବାର। ତ ଖୋଲା କଥାଟା ପଚରାମା, ଆକ୍ଚୁଆଲି ସେ କାଏଁ ଯେ ଯେନ୍ଟା କି ବିଜେଡିରେ ମିଶବାର କାରଣଟା କାଣା ହେ? ତ ପାଣ୍ଡିଆନ ଆଉ ନବୀନ ସରକାର, ଯେନ୍ଟା କି ନବୀନ ପଟ୍ଟନାୟକ ଲମ୍ବୋଦର ନିଆଲକେ ଧୋକା ଦେବେ କେଁ, ଯେନ୍ଟା କି ନବୀନ ପଟ୍ଟନାୟକ ଆଉ ପାଣ୍ଡିଆନ ବିଶ୍ୱାସଘାତ କରବେ କେଁ ଲମ୍ବୋଦର ନିଆଲ ସାଙ୍ଗେ, ଯାଦବ ସମାଜର ଭାଇମାନଙ୍କର ସାଙ୍ଗେ ବିଶ୍ୱାସଘାତ କରବେ କେଁ? ଆପଣମାନେ ଭାବୁନ୍। ତ ପ୍ରଶ୍ନଟା ଉଠୁଛେ ଯେ ଯଦି ଲମ୍ବୋଦର ନିଆଲକେ ଟିକେଟଟା ମିଲିଗଲା ବେଲେ ଇ ଅଧିରାଜ ମୋହନ ପାଣିଗ୍ରାହୀ ଆଜ୍ଞାଟା କଂଗ୍ରେସକେ ଛାଡ଼ିକରି ବିଜେଡି ମିଶବାର କାରଣଟା କାଣା ହେ? ତ ସବକର ମନରେ ଗୁଟେ ପ୍ରଶ୍ନ ଉଠୁଛେ। ଆଉ ଯଦି ଅଧିରାଜ ମୋହନ ପାଣିଗ୍ରାହୀକେ ବିଜେଡି ଟିକେଟ ମିଲିଗଲା ବେଲେ ଯେନ୍ ମାନେ କହୁଥିଲେ ଯେ ଲମ୍ବୋଦର ନିଆଲ କେବଳ ଖଡ଼ିଆଲ ନିର୍ବାଚନ ମଣ୍ଡଳୀର ଟାଣୁଆ ନେତା, ଏଥର ଯେନ୍ଟା କି ଲମ୍ବୋଦର ନିଆଲ କହୁଥିଲେ, ସେ ଯେନ୍ ପୂର୍ବତନ ଯେନ୍ ବିଜେଡି କର୍ମକର୍ତ୍ତା ମାନେ ଅଛନ୍, ଅଧିରାଜ ମୋହନ ପାଣିଗ୍ରାହୀକେ ବା ବିଜେଡିକେ ଫେର୍ ଥରେ ସପୋର୍ଟ କରବେ କେଁ? ଯାଉଛେ ବିଜେଡି ପୂର୍ବତନ କର୍ମକର୍ତ୍ତା ମାନେ ଯେତେ ପ୍ରେସ୍ ମିଟ୍ କରିଥିଲେ, କହିଥିଲେ ଯେ ଲମ୍ବୋଦର ନିଆଲକେ ଟିକେଟ ଦିଆଯାଉ, ସେମାନେ ବିଜେଡି ଛାଡ଼ିଦେବେ କି ସେ ବିଜେଡିକେ ସପୋର୍ଟ କରବେ? ସେମାନେ ଯଦି ସପୋର୍ଟ କରବେ ବେଲେ କାଏଁଥିର୍ ଲୋଭେ ସପୋର୍ଟ କରବେ? ତ ସେ କଥାଟା ଇହାଦେ ମନ ଭିତରେ ଉଙ୍କି ମାରୁଛେ। ତ ମୁଇଁ ଯଦି କହେବାକେ ଗଲେ ବହୁତ କଥା ଅଛେ। ତ ଆମର ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ବା ଆମର ଖଡ଼ିଆଲ ବ୍ଲକରେ ବିଜେଡି ସରକାର କାଣା ସବୁ ଉନ୍ନତି କରିଛେ? ତ ଆପଣମାନେ ଭାବୁନ୍, ଖେଲ୍ ପଡ଼ିଆ ଗୋଟେ ଦେଇଛେ କେଁ? ଯେନ୍ ଆମର ରାଜାଏଟି ଖେଲ୍ ପଡ଼ିଆ ଅଛେ, ସେ ଯେନ୍ ଚାରିଟା ଲାଇଟ୍ ଲାଗିଛେ, ସେଟା ବି ଯେନ୍ଟା କି ବିଧାୟକର ନିଜର ଫଣ୍ଡରୁ ଦିଆହେଇଛେ ବୋଲିକରି କୁହାଯାଉଥିଲା। ଯେନ୍ ଇନଡୋର ଷ୍ଟାଡିୟମଟା ଅଛେ, ସେଟା ବି ଯେନ୍ଟା କି ବହୁତ ଥର ଅଧିରାଜ ମୋହନ ପାଣିଗ୍ରାହୀ ଯେତେବେଲେ ଉପସ୍ଥାପନା କଲେ, ଦାବି କଲେ, ଯେତେବେଲେ ଖଡ଼ିଆଲ ରାଜାଏଟି ପଡ଼ିଆରେ ମିଟିଂ ହେଲା, ସେତେବେଲେ ସେ କହିଥିଲେ ବୋଲିକରି ସେଟା ଗୋଟେ ଦିଆଗଲା। ତାରପରେ ଆପଣ ଭାବୁନ୍, ଆମର ଯେନ୍ ତୀର୍ଥସ୍ଥାନ ମାନେ ଅଛେ, ପାତଲଗଙ୍ଗା ଅଛେ, ଇ ପାଖେ ଆମର ପାତଲେଶ୍ୱର ମନ୍ଦିର ଅଛେ, ବୁଦ୍ଧି କୋମନାର ମନ୍ଦିର ଅଛେ, ଆମର ଇଟା ଇ ମନ୍ଦିର ମାନକେ କେତେ ଉନ୍ନତି କରିଛନ୍, ସେ କଥା ତ ଛାଡ଼ୁନ୍। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଭାବୁନ୍ ଯେ ଆମର୍ ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ବା ଆମର୍ ଖଡ଼ିଆଲ ବ୍ଲକରେ କେନ୍ ଗୋଟେ ଭଲ୍ ଶୌଚାଳୟ ଅଛେ କେଁ, ଯେନ୍ଟାକି ସରକାରୀ ସ୍ତରରେ ବା ଯେନ୍ଟାକି ସୁଲଭ ଶୌଚାଳୟ ଅଛେ କେଁ, ତାର୍ ସଫା ସୁତରା କରାଯାଉଛେ କେଁ? ଆପଣମାନେ ଭାବୁନ୍, ରୋଡ ତରା ତରା ଲୋକମାନେ ମୁତି ମୁତା ପକଉଛନ୍। ତାର୍ ପରେ ଲୋକମାନଙ୍କର ଲାଗି ଆହାର କେନ୍ଦ୍ର ତ ବନେଇ ଦେଇଛନ୍, ଶୌଚାଳୟ ଗୁଟେ କାଏଁ ଯେ ବନେଇ ନାଇଁ ପାରବାର୍? ଇତାର୍ କାରଣଟା କାଣା? ପ୍ରତ୍ୟେକ ଗାଁରେ ଖେଲ୍ ପଡ଼ିଆ ଅଛେ କେଁ? ପ୍ରତ୍ୟେକ ଗାଁରେ ଲାଇବ୍ରେରୀ ଅଛେ କେଁ? ତ ଇ କଥା ଜାନିକରି ବି ଅଧିରାଜ ମୋହନ ପାଣିଗ୍ରାହୀ ଇଥିରେ ଯିବାରଟା କାରଣଟା କାଣା? ଆମକେ ଯେନ୍ଟାକି ଲାଗୁଥିଲା, ଆମର୍ ହିସାବରେ ଯଦି ଆମେ କହେମା, ତ ଅଧିରାଜ ମୋହନ ପାଣିଗ୍ରାହୀ ଗୁଟେ ବହୁତ ଯେନ୍ଟାକି କଂଗ୍ରେସର ଗୁଟେ ବିରୋଧୀ ନେତା ଥିଲେ, ଯେନ୍ଟାକି ପ୍ରଶ୍ନ ଉଠଉଥିଲେ ଆଉ ବିଧାନସଭାରେ କଥା ବି କହିପାରୁଥିଲେ। ଆଗର୍ ନେତାମାନକେ ଯଦି ଆମେ ତାଙ୍କର୍ ସାଙ୍ଗେ ତୁଳନା କରମୁ, ତ ସେ ଠିକ୍ ଠାକ୍ କହୁଥିଲେ। ତ ସେ ଗୁଟେ ବିରୋଧୀରେ ଥି କରି ଇହାଦେ ବିଜେଡିରେ ମିଶଲା ପରେ ସେ କାଣା କହେବେ? ତ ଆପଣମାନେ ଭାବୁନ୍। ତ ଲମ୍ବୋଦର ନିଆଲ ଆଉ ଯଦି ଅଧିରାଜ ମୋହନ ପାଣିଗ୍ରାହୀ ଟାଇଅପ୍ କରିଦେବେ, ଏକା ସାଙ୍ଗେ ଦୁଇ ଜଣ ମିଶିଯିବେ ବେଲେ ବିଜେପିରେ ଯଦି ହିତେଶ ବଗର୍ତ୍ତି ବା ଅନ୍ୟ କେହି ଆସବେ ବେଲେ କାହାର ଲାଭ ହେବା? ଆଉ ଗୁଟେ କଥା ଶୁନବାକେ ମିଲୁଛେ ଯେ ମେଣ୍ଟ ହେବା, ମେଣ୍ଟ ହେବା। ତ ଯଦି ମେଣ୍ଟ ହେଇଗଲେ କାଣା ହେବା, ଆପଣମାନେ ବୁଝିପାରୁଥିବେ। ତ ମେଣ୍ଟ ହେବାର କାରଣଟା କାଣା? ତ ଇଟା ହଉଛେ ଗୋଟେ ବହୁତ ବଡ଼ କ୍ରିଟିକାଲ, ଗୋଟେ ବହୁତ ବଢ଼ିଆ ଗୋଟେ ନ୍ୟୁଜ୍ ହେ, ଯେନ୍ଟା ଗୋଟେ ବହୁତ ଆମର୍ ଅଞ୍ଚଳ ଲାଗି ଗୋଟେ ଲୋକର୍ ମନରେ ଗୋଟେ ଅଜବ ଧାରଣା ଖେଲି ଯାଇଛେ। ତ ଇ ଯେନ୍ ଭୋଟଟା ଆସିଛେ, ଲୋକ୍ କାହାକେ ଦେଖିକରି ଭୋଟ ଦେବେ? ପାର୍ଟିକେ ଦେଖିକରି ଭୋଟ ଦେବେ କି ନେତାକେ ଦେଖିକରି ଭୋଟ ଦେବେ? ସେଟା ଗୋଟେ ବହୁତ ଅଜବ ଘଟଣାଟା ଆସୁଛେ। ତ ଲୋକ୍ ବୁଝି ନାଇଁ ପାରନ୍ ଆଉ କାହାକେ ଦେବେ, କାହାକେ ଦେବେ, ସେଟା ବି ବୁଝି ନାଇଁ ପାରନ୍। ଆକ୍ଚୁଆଲିରେ ଆପଣମାନେ ଦେଖୁଥିବେ, ଆପଣମାନେ ବୁଝୁଥିବେ ଯେ ଆମର୍ ପଶ୍ଚିମ ଓଡ଼ିଶା ସରକାର କେତେ ଅନଦେଖା କରିଛେ, କେତେ ଖଣି ଖୋଦାନ ଲଗ୍ନୁ ସବୁ ନି ନୂଆ କରି ଭାବି ପାରୁଥିବେ। ଶିକ୍ଷା କ୍ଷେତ୍ରରେ ଅନହେଲା, ଇହାଦେ ଖାଲି ସେ ରଙ୍ଗମରା କାର୍ଯ୍ୟକ୍ରମ ଚାଲିଛେ। ତାର୍ ପରେ ଶିକ୍ଷା କ୍ଷେତ୍ରରେ ହେଲା, ସ୍ୱାସ୍ଥ୍ୟ କ୍ଷେତ୍ରରେ ହେଲା, ବହୁତ ରୋଡ ରାସ୍ତା କ୍ଷେତ୍ରରେ ହେଲା। ଇହାଦେ ଭୋଟ ଆସଲା ବୋଲିକରି ଇ ରାସ୍ତାମାନେ ଟିକେ ଟିକେ ଚକଚକୁଛେ, ଲକ୍ଷ୍ମୀ ବସ୍ ଚଲାଏ ବୋଲିକରି, ନାଇଁ ହେଲେ ଇ ରାସ୍ତାମାନେ ହେଲେ ଚକଚକୁଥିଲା କେଁ? ତ ଯେତେବେଲେ ଆମର୍ 353 ନମ୍ବର ରାଜପଥ ଖରାପ ହେଇଯାଇଥିଲା, ସେ ବ୍ରିଜଟା ଭୁଷୁଡ଼ି ଯାଇଥିଲା, ଆମର୍ କେଶରାଜପୁର ଖଇରା ଛକରୁ ଖଡ଼ିଆଲ ପତେ ଯେନ୍ ହିସାବେ ଗାଡ଼ି ଚାଲିଛେ, ଆଉ ସେ ଯେନ୍ ବିଜୁ ହାଇୱେ ଯେନ୍ ରାସ୍ତା ବନଲା, ସେତେବେଲେ ଇ ରାସ୍ତାରେ ଯେନ୍ ହିସାବରେ କାମ ଚାଲିଛେ, ରାସ୍ତା ଖଣିଆ ଖାବରା ହେଇକରି ବହୁତ ଖରାପ ହେଇଯାଇଥିଲା। ପାଣ୍ଡିଆନ ମିଟିଂ ଆସବେ ବଏଲା କରି ସେ ରାସ୍ତାକେ ଗାଟର ମାରା ଯାଇଥିଲା। ତାର୍ ପରେ ଇହାଦେ ଯେନ୍ଟା କି ନିର୍ବାଚନ ଆସଲା ପରେ ସେଟାକେ ମରାମତି କରିଛେ। ଇଟା ହଉଛେ ତାର ଉନ୍ନତି। ତ ମୁଇଁ ଆପଣମାନକେ ଡିଟେଲ୍ସରେ ଦେଖାବି, ବହୁତ ଜଲ୍ଦି ପୁରାପୁରି ଗ୍ରାଉଣ୍ଡ ରିପୋର୍ଟ ଦେଖାବି, ଆପଣମାନେ ଦେଖିପାରବେ ଯେ ଇ ଯେନ୍ କଥାଟା ଘଟିଛେ। ଆପଣମାନେ ଭାବୁନ୍ ଯେ ଅଧିରାଜ ମୋହନ ପାଣିଗ୍ରାହୀ ବିଜେଡିରେ ଯୋଗ ଦେବାର କାରଣଟା କାଣା? ତାର୍ ପରେ ଆଉ ବହୁତ ଜଣ ମିଶିଛନ୍, ଯେନ୍ତା କି ସରପଞ୍ଚ ମାନେ ବି କେତେଟା ମିଶିଛନ୍, ଖୁଟରାମ ସୁନାନୀ ହେଲା, ତାର୍ ପରେ ଆଉ କେତେ ଜଣ, ଯେନ୍ଟା କି ଆଜ୍ ଗୋଟେ ନ୍ୟୁଜ୍ରେ ଦେଖବାକେ ମିଲିଥିଲା। ତ ଇମାନଙ୍କର ଉଦ୍ଦେଶ୍ୟଟା କାଣା ହେ? ଆମର୍ ଅଞ୍ଚଳକେ ଡେଭଲପ୍ କରମୁ ଚାହୁଁଛନ୍ କେ? ଯଦି ଡେଭଲପ୍ କରବାକେ ଚାହୁଁଛ ବେଲେ ଇ ଆମର୍ ଏନର୍ ଖଣି ଖୋଦାନକେ ନେଇକରି ଆମର୍ ଏରିଆକେ ଯେନ୍ ଅନଡେଭଲପ୍ କରି କରି ରଖିଛନ୍, ସେଟାକେ ଆପଣ ଆଖି ଆଗନେ ଦେଖୁଥିବାକେ ଚାହୁଁଛନ୍ କେ? ଆପଣ ଭାବୁନ୍। ତ ଆମର୍ ଯେନ୍ଟା କି ଆମକେ ଦରକାର ଗୋଟେ କୋଶଲ ରାଜ୍ୟ, କୋଶଲ ରାଜ୍ୟ ଲାଗି ଯେନ୍ଟା କି ବହୁତ, ଯେନ୍ଟା କି ମା ମାଟି କୋଶଲ ପାର୍ଟି ଗୋଟେ ବି ରେଜିଷ୍ଟ୍ରେସନ୍ ହେଇସାରିଛେ। ତ ସେଥିରେ କାଏଁ ଯେ ଯୋଗ ନାଇଁ ଦେବାର? ଆପଣ ସେବା କରବାକେ ଆସିଛନ୍ କି ଅନ୍ୟ କାମରେ ଆସିଛନ୍, ସେଟା ବି ଭାବି ଚିନ୍ତି କରି ଦେଖବାର କଥା। ତ ସେବା କାହାକେ କୁହାଯାଏସି? ଇଟା ହଉଛେ କି ସେବା। ଆପଣମାନେ ଭାବୁଥିବେ ଯେ ବିନା ପଇସାରେ ସେବା ନାଇଁ ହେ, ହେଲେ ଯଦି ବିନା ପଇସାରେ ସେବା ନାଇଁ ହେ ବେଲେ ଯଦି ମା ମାଟି କୋଶଲ ପାର୍ଟିଟା ଯଦି ଆମର୍ ପଶ୍ଚିମ ଓଡ଼ିଶାରେ ଜିତିଯେ ଆଉ ତାର୍ ସରକାର ବନେଇ କରି କୋଶଲ ରାଜ୍ୟର ଲାଗି ସେ ଆନ୍ଦୋଳନ କରେ, ଆଉ ଆଗାମୀ ଦିନରେ ଆପଣ ସେ ବିଜେଡିକେ ଛାଣି କରି ବା କଂଗ୍ରେସକେ ଛାଣି କରି କି ବିଜେପିକେ ଛାଣି କରି ମା ମାଟି କୋଶଲ ପାର୍ଟିରେ ନାଇଁ ମିଶି ଦିଅନ୍ତୁ, ଇଟା ବି ହଉଛେ ଗୋଟେ କାରଣ। ତ କାଏଁ ଯେ କି ଲୋକ୍, ଆମର୍ ଅଞ୍ଚଳର ଲୋକ୍ ସଜାଗ ହେଇ ନାଇଁ ପାରବାର୍, ଲୋକମାନେ ଯେନ୍ଟା କି ଅନ୍ୟ ଲୋକର୍ କଥାରେ ପଡ଼ିକରି ଭୋଟ୍ ଦେଇ ଦଉଛନ୍, ନିଜର୍ ଯେନ୍ଟା କି ଭୋଟ୍ର ମାନେ କାଣା, ମହତ୍ୱ କାଣା ନାଇଁ ବୁଝିକରି ଭୋଟ୍ ଦେଇ ଦଉଛନ୍। ତ ନିଜର୍ କୋଶଲ ମାଟି ପ୍ରତି ତାଙ୍କର୍ ଯେନ୍ଟା କି ଜାଗୃତ ନାଇଁ ହେଇପାରବାର୍। କିଏ ତ ଚାକିରି ଡରେ ଦେଇ ଦଉଛେ, କିଏ ତ ପଇସା ପାଇକରି ଦେଇ ଦଉଛେ, କିଏ ତ ଏନ୍ତି ବି ଦେଇ ଦଉଛେ। ତ ଇ ଡରଟା କାଣା ହେ? ଇ ଡର ବିନା ଭୋଟ୍ ଚାଲୁଛେ କି? ରାଜନୀତିଟା ଗୁଟେ କେନ୍ତା ହେଇଗଲାନ, ଆପଣମାନେ ଭାବି ପାରୁଥିବେ। ତ ଇଟା ହିଁ କହେବାକେ ଚାହୁଁଥିଲି। ତ ଆପଣମାନଙ୍କର ମତାମତ କାଣା? ଯେନ୍ ଅଧିରାଜ ମୋହନ ପାଣିଗ୍ରାହୀ ଯେନ୍ ଯୋଗ ଦେଇଛନ୍ ବିଜେଡିରେ, ଯୋଗ ଦେଇକରି ଭଲ୍ କରିଛନ୍ କି କେନ୍ତା? ଆଉ ଆପଣ ଯଦି ଯାଦବ ସମାଜର ଭାଇ ବହେନ ମାନେ, ଯେନ୍ ମାନେ କି କହୁଥିଲ ମିଟିଂରେ, ପ୍ରେସ୍ ମିଟ୍ରେ କହୁଥିଲ, ତାର୍ ସାଙ୍ଗେ ସାଙ୍ଗେ ST, SC, OBC, ST, SC, ଯେନ୍ଟା କି ଆଦିବାସୀ ଭାଇମାନେ ଗୋଟେ ବି ଯେନ୍ଟା ଗୋଟେ ମିଟିଂରେ କହୁଥିଲ ଯେ ଯେନ୍ଟା କି ଆମର ଏତ୍କି ଭୋଟ୍ ଅଛେ, ଆମର ଏତ୍କି ଭୋଟ୍ ଅଛେ, ଆମର 42% ଭୋଟ୍ ଅଛେ, ଆମର ଏତ୍କି ପରସେଣ୍ଟ ଭୋଟ୍ ଅଛେ। ତ ତ ଆପଣଙ୍କର ଉପରେ ସେ ଭୋଟଟା ରହେଲା କି କାଣା ରହେଲା, ଆପଣ ନିହାତି ଭାବରେ କମେଣ୍ଟ କରି କରି ଜଣାବେ। ତ ଆଜିର୍ ଲାଗି ଏତ୍କି, ଜୁହାର।